ହେ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଳମଣି ନୀଳ ମାଧଇ ଗୋ, କଳା କାହ୍ନୁ ନୀଳ ମାଧଇ। ହେ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଳମଣି ନୀଳ ମାଧଇ ଗୋ, କଳା କାହ୍ନୁ ନୀଳ ମାଧଇ। ମାମୁଁ ଗୋ, ଆଗୋ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ପିରତି କାହିଁ ବା, ମାଇର୍ ସାଙ୍ଗେ ପିରତି କାହିଁ? ଇ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ପିରତି କାହିଁ ବା, ମାଇର୍ ସାଙ୍ଗେ ପିରତି କାହିଁ? ଆରି କଥା ଗୋଟିକ ବୁଝାଇ କହେଲେ, ଆରି କଥା ଗୋଟିକ ବୁଝାଇ କହେଲେ, ଆର୍ ବିପିନ ବୋଲୁଛେ ଶୁନମି ମୁଇଁ। ହେ ବିପିନ ବୋଲୁଛେ ଶୁନମି ମୁଇଁ ଗୋ, ନୀଳମଣି ନୀଳ ମାଧଇ ଗୋ, କଳା କାହ୍ନୁ ନୀଳ ମାଧଇ। ହେ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ହେ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ, ନୀଳମଣି ନୀଳ ମାଧଇ ଗୋ, କଳା କାହ୍ନୁ ନୀଳ ମାଧଇ। ବାବୁ ଗାଏ। ବାବୁ। ଇ କଥାବାର୍ତ୍ତା ମତେ ବୁଝେଇ ସୁଝେଇକିରି କହେଲେ ବୋଇଲେ ମୋର ସୁନା, ମୋର ଗେଲୁ। ହଁ, ହଁ। ମୁଇଁ ବି ରାଧାକେ ଯିମି ବୁଝେଇ ସୁଝେଇକିରି କହେମି। ଆଚ୍ଛା, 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 ଛାଡ଼, ଛାଡ଼। ହଁ। ଦୂତୀ, ଯଦି ତୁମର କଥା କହିଦେଲେ ତୁମେ ରାଧାର ପୁରକେ ଯିବ? ହେ କଥା ତ ପଡିଛେ ଯେ ବା, ତୁମେ ଠେକି ହେଇଯାଉଛ। ମୁଇଁ ଯେନ୍ଟା ପଚରିଛେ, ହେଟା କହ ଯେ, ତୁମର ମାଇକେ ଆଶା। ତୁମର ମୁହଁ ତ ଧୁନ୍ଦ କରୁଛ ଖାଲି, କାଣା କହେମି ମୁଇଁ ହେଲେ? ଧୁନ୍ଦ ନାଇଁ କରବୁ, ହେନ୍ତା। ବାବୁରେ। ମାନେ କହୁଛୁ, କଥାଟେ ପଚରିଦେଲେ ଠିକ। ଆରେ ସବାରି ଥିବ ଶତ ବସନ ସାଜି। ଓହୋ। ହାତେ ମେହେନ୍ଦି ମାଖି ସତେ ଯିବୁ ହସି ହସି। ମାଷ୍ଟର। ଆରେ କାହା ମୁହଁ ଦେଖି ମୁଇଁ ଦିନ ବିତାମି? ଏ ରାଧାର ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ଏ ରାଧାର ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ଏ ସବାରି ଥିବ ଶତ ବସନ ସାଜି। ସବାରି ଥିବ ଶତ ବସନ ସାଜି। ହାତେ ମେହେନ୍ଦି ମାଖି ସତେ ଯିବୁ ହସି ହସି। ଆର୍ କାହାର ମୁହଁ ଦେଖି ମୁଇଁ ଦିନ ବିତାମି? ବାବୁରେ, ଏ ରାଧାର ଲାଗି ତ, ରାଧାର ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ରାଧାର ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ରାଧାର ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ବାବୁରେ, ଏ ଲୁକ୍ ଲୁକାନି ଖେଲୁଥିନୁ ଛୁଆ ଥିଲା ବେଲେ, ସବାରି ଥି ପ୍ରେମ କଲୁ ହେଇଲା ଯେ ଗେଲେ। ଲୁକ୍ ଲୁକାନି ଖେଲୁଥିନୁ ଛୁଆ ଥିଲା ବେଲେ, ସବାରି ଥି ପ୍ରେମ କଲୁ ହେଇଲା ଯେ ଗେଲେ। ଦୁଇ ଦିନିଆ ପ୍ରୀତି କରି ମତେ ଭୁଲି ଗଲା। ମୋର୍ ଠାନୁ କାରେ ଯଶ ପାଏଲା। ଆର୍ ଦୁଇ ଦିନିଆ ପ୍ରୀତି କରି ମତେ ଭୁଲି ଗଲା, ମୋ ଠାନୁ ଯହ କାଣା ସୁଖରେ ପାଗଲା, କାରଣ ଯେ ମୁଇଁ 11 ଦିନ ବିତାମି। ରାଧାର ଲାଗି ତ, ରାଧାର ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ରାଧାର ଲାଗି ତ ହେ, ରାଧାର ଲାଗି ତ ହେଲା ବଦନାମ ମୋର ପ୍ୟାରା ଜିନ୍ଦଗି। ସଜନୀ। ବାପା। ମୁଇଁ ତ, ବୋଲି ଯାଉଛେ। ନାଇଁ, ନାଇଁ, ବାପ, ବାପ ଧନ, ବାପ ଧନ। ଧନ ଲଗାବ। ହଁ, ଧନ, ବାପ। ବାପା ବୋଲଛ, ମୁଇଁ କାବା ହେଇଯାଉଛେ ୟାର। ବାପ ଯେ ଧନ। ସଜନୀ। ଏଁ? ତୁମେ ଯେନ୍ଟା ପଚରାଇଥିଲ, ହଁ। ସେଟା ହେଲା ବେଲେ ଯ ଗୋ। ହେଲା ଗୋ ବା। ହେଁ? ହେଲା। ମୁଇଁ ଭାବୁଥାଏ ହେଲା ବୋଲେ। ଯ। ଇ କେନ୍ ପୁରାଣ ଥୁ ଉତ୍ତର ଦେଲ ଏଟା? ଏଟା ଅମରି ପୁରାଣରୁ ଗୋ। ତୋର ବୁଆ ଥୁତନା ପୁରାଣରୁ ଗୋ। ନାଇଁ ଜାନି ତ। ଇ ଅମରି ପୁରାଣ ବୋଲି ଗୁଟେ ପୁରାଣ ଥିସି? ହଁ, ହଁ। ମୋର ଯେ, ନି ହେଲା। ମୋର ମନକୁ ପାଇଲା ନାଇଁ। ପାଇଲା ନାଇଁ? ତାହେଲେ ଶୁଣ। କହ, କହ। ଆଗ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି, ଶୁଣ ଦୂତିକା। ହଏ, ହଏ। ଆଗ ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗର କଥା ଆଗ ବୁଝାଇ କହୁଛି, ଶୁଣ ଦୂତିକା। ଏ ମା। ଆଗ ରାଧା ଜନ୍ମିଥିଲେ ରାଇ ନାମରେ। ହଁ। ଆଗ ମୁଁ ଜନ୍ମିଥିଲି ଦାମୋଦର ରୂପରେ ଯେ ଆମ୍ଭେ ପତି ପତ୍ନୀ ଜାଣ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗ ଯୁଗର ଶେଷରେ ଗୋ ଯାଇ କହୁଛନ୍ତି। କାଁ ବୋଲି? ଆଗ ଯୁଗର ଶେଷରେ ଗୋ ଯାଇ କହୁଛନ୍ତି। ହଏ, ହଏ। ଦାମୋଦର ବଂଶୀଧର ପ୍ରଭୁ ମତେ କି ବାଛନ୍ଦ କଲ। ଦାମୋଦର ବଂଶୀଧର ପ୍ରଭୁ ମତେ କି ବାଛନ୍ଦ କଲ। ସଜନୀ, ଆଦ୍ୟ ବ୍ରହ୍ମ କଳ୍ପ ସତ୍ୟ ଯୁଗରେ, ହଁ। ରାଧାଙ୍କର ନାମ ଥିଲା ରାଇ। ରାଇ। କୃଷ୍ଣଙ୍କର ନାମ ଥିଲା ଯେ ଦାମୋଦର। ଦାମୋଦର। ସେହି ଯୁଗରେ ଆମେ ପତି ପତ୍ନୀ ରୂପେ ଜନ୍ମ ହେଇଥିନୁ। ଆଚ୍ଛା, ଆଚ୍ଛା, ଆଚ୍ଛା। ରାଇ ବୋଇଲେ, ପ୍ରଭୁ, ହଁ। ଯୁଗ ତ ଶେଷ ହେବାର ଉପରକେ ଗଲାନ। ଗଲାନ। ହେଲେ ମତେ ଗୁଟେ କଥା ଲୁକେଇଛ ବୋଇଲେ। କାଣା? ଇ ମାଝି ମନୁଷ ଭିତରେ କେନ୍ କଥା କେ ଲୁକାସି? କେବେ କେବେ ନାଇଁ ଲୁକ। ଆଗ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିନୁ, ଆଗ କେଉଁ କଥା ତୁମକୁ ଗୋ ଛନ୍ଦ କନୁ? ହଏ, ହଏ। ଆଗ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିନୁ, କେଉଁ କଥା ତୁମକୁ ଗୋ ଛନ୍ଦ କନୁ? ଏ ମା। ଆଗ ରାଇ କହିଲେ, ହେ ଚୁରା ପିରତି। ହଏ ଗୋ। କେଉଁ ପ୍ରକାରେ ନ କହିଲା ଶ୍ରୀପତି ଯେ ମୁଁ କହିଲି ଶୁଣ ସଖୀ। କାଁ ବୋଇଲ? ଆଗ ସ୍ୱାମୀ ସ୍ତ୍ରୀ ମାନ୍ୟର ଗୋ ଚୁରା ପ୍ରୀତି ନୁହେଁ। କେବେ କେବେ ନାଇଁ। ଆଗ ସ୍ୱାମୀ ସ୍ତ୍ରୀ ମାନ୍ୟର ଗୋ ଚୁରା ପ୍ରୀତି ନୁହେଁ। ହଁ। ମୋର ପୁଟକି ଗୋ, ମୋର ଠୁପକିରେ ଥାଏ ଅନ୍ୟମାନେ ଚୁରା ପ୍ରୀତି। ଦୂତିକା ଗୋ, ସଜନୀରେ ଥାଏ ଅନ୍ୟମାନେ ଚୁରା ପ୍ରୀତି। ସଜନୀ, ରାଇ ବୋଇଲେ, ପ୍ରଭୁ, ହଁ। ଯୁଗ ତ ଶେଷ ହେବାର ଉପରକେ ଗଲାନ। ଗଲାନ। ହେଲେ ଚୁରା ପ୍ରୀତି କଥା ମତେ ନି କହେଲ ବୋଇଲେ। ହଏ, ହଏ। ମୁଇଁ ବୋଇନି ଲୋ ରାଇ, କାଁ ବୋଇଲ? ସ୍ୱାମୀ ସ୍ତ୍ରୀ ମାନ୍ୟରେ କେବେ ଚୁରା ପ୍ରୀତି ନି ହୁଏ। କେବେ ନାଇଁ। ଗୋଟେ ଝିଅର ହସ୍ତ ଗୋଟେ ପୁଅ ହସ୍ତରେ ଦେଇଦେଲେ, ହଁ। ବିବାହ ବନ୍ଧନରେ ଯଦି ବାନ୍ଧିଦେଲେ, ବାନ୍ଧିଦେଲେ। ହଁ। ତାହାକୁ ସ୍ୱାମୀ ସ୍ତ୍ରୀ କୁହାଯାଏ। ଆଚ୍ଛା, ଆଚ୍ଛା। ତ ସେ ସ୍ୱାମୀ ସ୍ତ୍ରୀ ଭିତରେ ତାଙ୍କର ଖୁଲମ ଖୁଲା ପ୍ରୀତି। ସତ୍ କଥା। ଚୁରା ପ୍ରୀତି ନି ଥାଏ। ନାଇଁ, ନାଇଁ, ନାଇଁ। ହେଲେ ଚୁରା ପ୍ରୀତି କେନ୍ଟା? କେନ୍ଟା କେ କହେସନ୍? ଅଡ଼ପଟିଆ ମାନ୍ୟ। ଅଡ଼ପଟିଆ ବୋଇଲେ? ଅଡ଼ପଟିଆ ମାନ୍ୟ ବୋଇଲେ ଅବାଗିଆ ମାନ୍ୟ ଯଦି ଜଣେକେ କରବ, ହଁ। ପୁଣି ତାହାକେ ପ୍ରେମ କର ବୋଇଲେ, ହଁ। ସେଟା ହେଲା ଚୁରା ପ୍ରୀତି। ଅଡ଼ପଟିଆ ମାନ୍ୟ ବୋଇଲେ ବୁଝିଲ କି ନି? ନାଇଁ, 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 ବୁଝି ପାରନି ଯେ କଥା ପଡ଼ିଛେ ତ ଗୋ ବା। କାଣା କା ବୁଝିବୁ? କାଣା କା ବୁଝିବୁ? କାଣା ଖାଉଛୁ ରେ ଦେବନୀ? ଭୁଜା, ଭୁଜା ଗୋ। କାଣା କହ ତ, କେନ୍ଟା ସେ ଅଡ଼ପଟିଆ ଯେ? ଅଡ଼ପଟିଆ ବୋଇଲେ ନାଇଁ ବୁଝିଲା ପିଲା। ହଏ, ହଏ। କାକେ ବଡ଼ମା ବୋଲଥିବୁ, କାକେ ନନା ବୋଲଥିବୁ, କାକେ ସୁରମା ବୋଲବୁ, କାକେ ଦେଢ଼ଶାଶ ବୋଲବୁ, କାକେ ମାଇ ବୋଲବୁ, ଏନ୍ତା ହେସି ଅଡ଼ପଟିଆ। ମାନେ ଦୂରତା ମାନ୍ୟ। ଦୂରତା ମାନ୍ୟରେ ଜଣେକେ ଯଦି ଇ ପ୍ରକାର ମାନ୍ୟ କଲ, ହଁ। ପୁଣି ତାହାକେ ପ୍ରେମ କଲ ବୋଇଲେ, ହଁ। ଛି ଛି ଥୁ ଥୁ ଲୋ କଲେଜା, ହଁ। ଚୁରା ପ୍ରୀତି ହେସି। ଜାନଛ କାଁ? ଛି, ଛି, ଥୁ, ଥୁ ବୋଲେ ଜାନଛ କେଁ? ନାଇଁ ବୁଝି। ହେତାକେ ତ ହେନ୍ତା ବୋଲୁଛେ ରେ। ହଁ। କେନ୍ତା ହେନ୍ତା କହୁଛନ୍ ଏମାନେ? କେନ୍ତା? ଛି, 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 ମା, ମରି ଯାତେ ବୋଲେ ହେତା ବୋଲସନ୍। ଉଚକି ହେତା, ବିଷ ଖାତା ବୋଲେ ହେତା ବୋଲତି। ବେଶ, ହଁ। ହେଟା ହେଲା ଚୋରା ପ୍ରୀତି। ସତ୍ କଥା। ଆରେ କଲିଯୁଗ ଗୋଟେ ଚୋରା ପ୍ରୀତି ଅଛେ। କାଣା କହେବୁ? ଯେନ୍ ଦିନୁ ସ୍ମାର୍ଟ ଫୋନ ଆଇଲା, ଯେନ୍ ଦିନୁ ସ୍ମାର୍ଟ ଫୋନ ଆଇଲା, ସେ ଦିନୁ ଏଇ କଲିଯୁଗ ବି ଚୋରା ପ୍ରୀତି ହେଇଗଲା। କେନ୍ତା ବୋଲେ କହ? ହେ ବାର ତରାକେ ଯାଇକରି ହେଲୁ, ହଁ। ହେ କାନ୍ଥି ତରେ ହେଲୁ, ହଁ। ହେ ଘର ତରାକେ ଯାଇକରି ହେଲୁ। ଛାତ ଉପରକେ ଯାଇକରି। ଏନ୍ତା ହେଲୁ ହେଲୁ କରି କେଡେ କେଡେ ଲୋକ ମାନେ ହେଲୋ ହେଲୋ ହେଇଗଲେ ନ। ଏ ମା, ହଏ ଗୋ ଦେବିନୀ, ହେତି ଲାଗି କାଁ ସେ ଗୋ, ମୁଇଁ ତ ଆଜି ଆମର ମୁନୁଷକେ କହିନି ଗୋ ବା। ଦେଖ ତ, ଏତେ ଏତେ ଲୁକ୍ ଏତେ ଏତେ ମୋବାଇଲ ଧରଛନ୍ ସବେ, ଯାହାକେ ଦେଖିଲେ ଏଡ଼େ ମୋବାଇଲ, ଯାହାକେ ଦେଖିଲେ ମୋବାଇଲ। ମତେ ମୋବାଇଲଟେ ଘିନି ଦିଅ, ଏତେ ଏତେ ଟଙ୍କା କମଉଛେଁ ବୋଲି ଯେ ମତେ କାଁ ବୋଲେ ଜାନିଛ? ଏ, ତୁଇ ମୋବାଇଲ ଧରବୁ, ତୁଇ ମୋବାଇଲ ଧରବୁ, ତୁଇ କାନେ କଥା ହେବୁ, ତୁଇ କାନେ କଥା ହେବୁ? ମତେ ମୋବାଇଲ ଘିନି ଦିଅ, ମୁଇଁ ହରିନେ କଥା ହେମି, ମିସ୍ କଲ୍ ମାରମି ବୋଲି ବୋଲି ଦିଦ। ଯେ ବୁଝୁଛେ କାଁ ହେ ଲୁକଟା, ମତେ ମୋବାଇଲ ବୋଲେ ଟର୍ର କରୁଛେ। ମୋବାଇଲଟେ ମୁଇଁ ଘିନି ଦେମି, ଖାଲି ମୋର କଥା ମାନ। ପୁରା ଭାଙ୍ଗଡୁବି ଆଡ଼କି ଘିନି ଦେମି, ଅଣ୍ଟା ଖୋଜିକିରି ପଲେଇ ଯିବ। ସତେ? ହଁ, ହେ ଉନ୍ନା ଦେଇକିରି ବି ହେଲୋ କରବୁ ଥିବ, ହେଲା? ଆନଦେବ, ହେଲା? ଦୁତି ଗୋ। We, we. ଏଇ ବୋଇଲେ ପ୍ରଭୁ, ହଁ। ଏନ୍ତା ଗୁଟେ ଯୁଗରେ ଜନ୍ମ ହଉଛେ। ହଁ। ଇ ଚୁରା ପ୍ରୀତି ଘା କରି ଦେଖତା ବୋଇଲେ। ଏ ମା, ତୁମେ କାଁ ବୋଇଲ? ହଁ କରିଥିବ, କାଁ ବୋଲଛେ? ଯେନ୍ ମୁନୁଷ, ହଁ। ମାହେଜିର କଥା ନାଇଁ ମାନଲା, ନାଇଁ ମାନଲା। ସେ ଘର ବୁଡଲା। ବୁଡଲା ତ, ଆମର ଘର ବୁଡବାର କେ ଯାଇଥିଲା ନ, ହଁ। ମୋର କଥା ନାଇଁ ମାନଲା। ଆମର ଘର ବୁଡବାର କେ ଯାଇଥିଲା, ଜାନଛ? ତମର ଘର ବୁଡୁ ନି ବୁଡୁ, ସେ କଥା ଛାଡି ଦିଅ। ହଁ। ଗୁଟେ ଝିଅ ଯଦି, ହଁ। ଗୁଟେ ଶାଶୁ ଘରକେ ଯାଉଛେ, ହଁ। ତାର ମା, ବୁଆ, ଭାଇ, ବହେନ, ମା, ମାମୁ, ସମସ୍ତ ପରିବାରକେ ଛାଡିକରି ଯାଉଛେ। ହଁ। ହଁ। ସେ ଯଦି ମୁନୁଷକେ ଭରସା କରିକି ଯାଉଛେ, ହଁ। ସେ ମୁନୁଷ ଯଦି ଗୁଟେ ଜିନିଷ ମାଗଲା ବେଲେ ମୁନୁଷକେ ନାଇଁ ଦେଇ ପାରଲା ବେଲେ ସେ ମୁନୁଷ, ହଁ। ବିହା ହେବାର ଯୋଗ୍ୟତା ହିଁ ନାହିଁ। ଯୋଗ୍ୟତା ନାଇଁ। ସତ୍ କଥା, ସତ୍। ହଲିଆ ପାସଲେ ରହେବ, ଆର୍ ମାହାଜି ଲାଗି ସେ ଜିନିଷ ଆନି ଦିଅ। ହେଥିର୍ ଲାଗି ତ ଶିକ୍ଷିତ ଲୋକମାନେ ବନେଇ କରି 30-40 ବର୍ଷ ହେଲେ ଯା, ପାକେଟ ହେଲେ ଯା ବନେଇ କରି ବିହା ହେସନ୍। ଆମେ କାନ ଗାଁ ଗହଲି ପିଲା ଆମର ବତରି ଗଲା ବୋ ବିହା କରିଦଉଁ ବୋଲବା। ହେଲେ ପିଲା ହାତକେ କେନ୍ତା କବା ଜାନଛ କାଁ? ବିଚରା ହେ ଆଡ଼େ କାଁ କରମି ବୋଲବାର, ମାହାଜି ଲାଗି ଭୂତି କରି ଯିବା। ଆର୍ ଗତି ରୂପଟେ ରହେବା ମୁନୁଷର। ମୁଇଁ ହେଥିର୍ ଲାଗି 60 ବରଷ ହେଲେ ଯେ ବିହା ହେମି। ଆରେ ହେ ପିଲା ଛୁଆ ଯେନ୍ ତିନିଟା ଅଛନ୍, ଏଟା କେନ୍ତା କବ? ହଁ, ପିଲା ଛୁଆ ଇଟା କରତା, କାଁ କରମି? ବାବୁରେ, ତ ରାଇ ବୋଇଲେ, ଏନ୍ତା ଗୁଟେ ଯୁଗରେ ଆମେ ଜନ୍ମ ହଉଛେ। ଚୁରା ପ୍ରୀତି କମା ବୋଇଲେ, ମୁଇଁ ବୋଇଲେ ସତ୍ୟ ସତ୍ୟ ତ୍ରିବାର ସତ୍ୟ କରିଦେନି। ସତ୍ କଥା। ଆର୍ କେନ୍ ଯୁଗେ ଜନ୍ମ ହେମା ବୋଇଲେ ଜାନଛ? କେନ୍ ଯୁଗେ? ଆଗ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ବେଗ ମାଇ ଭଣଜା। ସୁବାହୁ ଦ୍ୱାପର। ଇଟା ହଉଛେ ହରିବଂଶ ପ୍ରଥମ ଖଣ୍ଡରେ ପ୍ରମାଣ ଅଛେ। ହଁ। ଇଟା ହଉଛେ ଦଣ୍ଡ ନୁହେଁ। କାଣା ସେ? ସୁବାହୁ ଦ୍ୱାପର ଯୁଗର ଲୀଳା ଚରିତ୍ର ଆମେ କରୁଛୁଁ। ଆର୍ କେନ୍ତା କରି ସେ ଇନେ କହିଥନ୍ ଯେ ଏ ଟାର୍ଗେଟ ଡଣ୍ଡ ଆଇବେ ଦକ୍ଷିଣ କାଳୀ? ଶୁନ, ଶୁନ, ଶୁନ। ଆଁ? ଦଣ୍ଡ କାଣା ଜାନଛ? କାଣା? ଚୈତ୍ର ମାସ ଯେନ୍ କାମନା ଦଣ୍ଡ ଯେନ୍ ବାହାରସନ୍। ଓଏ ହେ। ସେ ବାନା ଛତର ବୋହି କରି। ସେଟା ହେଲା ଦଣ୍ଡ, ଅରିଜିନାଲ ଦଣ୍ଡ। ଆର୍ ଇଟା ହଉଛେ ରାଧାକୃଷ୍ଣଙ୍କ ସୁବାହୁ ଦ୍ୱାପର ଯୁଗର ରାଧାକୃଷ୍ଣଙ୍କ ଲୀଳା ଚରିତ୍ର। ଆର୍ ସେ କାମା ଦଣ୍ଡ। ଯେ ସେଥିର୍ ପଦେ ଅଧେ ଜାନଲା ମି ତାର କହେ ସକେ। ହୟ ଗୋ, ଗାଁ ଭିତରେ ଯାଉଥିସନ୍, ପାନ୍ ଗଡ଼େ ନି ରୁକସନ୍ କା? ରୁକସନ୍, ରୁକସନ୍। ହେ ସମୟକେ ବୀଣା କର ଧରସି ବୀଣା ବାଡ଼ି। ହଁ। ବାବୁରେ, ଆରେ ହେ କପିଳା ସହର ଛାଡ଼ି ଯୋଗ ନିଦ୍ରା। ଆର୍ ବହି ଦଶ ମୁଦ୍ରା ବା ମନ ବାଞ୍ଛା ପୂର୍ଣ୍ଣ କର। ଆଗେ ଶୁଣ ଦେଉଛି ବୁଝାଇ, ବାଟେ ବାଟେ ଆମେ ଯାଉଥିନୁ ଚାଲି ଗୋ, ପାନି ଗଡ଼େ ଦେଲ ଢାଲି। ଇଟା ହେଲା ଦଣ୍ଡର ଅରିଜିନାଲ ପଦ। ଆର୍ ଇଟା ଯେନ୍ଟା ରାଧାକୃଷ୍ଣଙ୍କ ଲୀଳା ଚରିତ୍ର। ହଁ, ହଁ, ହଁ। ଦଣ୍ଡ ଯେତେବେଲେ ସାରି ସାରସନ୍, ହଁ। ସକାଳ ପୁଆକେ ଫେନ୍ ବୀଣା କର ଧରସି। ଆରେ ତାଲ ପତ୍ର କର କର କାଣା ଦେଖୁଅଛ? ହଏ, ହଏ। ତେର ମୋର ଭୁକୁତାରେ ଉଠା ବାନା ଛତର। ଛତର ଇଟା। ଛତର। କାଲି ଛତର କାମ ଅଛେ। ଯେ ସଜନୀ, ଇଟା ସେଇ ଯୁଗର କଥା କହୁଛେ ମୁଇଁ। ହଁ, ମୁଇଁ ଯେ ଛତା ବାନା ଛତର ଟେକିକିରି ପଲଉଛେ। ନୁହେଁ, ନୁହେଁ। ହଁ, ହଁ। ଆଗ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ଆଗ ମୁଁ କୃଷ୍ଣ ମେଘ ମାଇ ଭଣଜା। ଏ ମା। ଚୁରା ପିରତି ହେବ ବଡ ମଜା। ଆଗୋ ଏଇ ଗପ ସିନା ଜାନିବେ ମାଇ ଭଣଜାରେ, ଆମ୍ଭେ ପତି ପତ୍ନୀ ଜାଣ। ସତ୍ କଥା। ଆରେ ଗପ ଲୋକେ ଜାଣୁଛନ୍ ଯେ ରାଧା କୃଷ୍ଣ ମାଇ ଭଞ୍ଜା ବୋଲି କରି। ହଁ। ଆମେ ମେହାଜି ମୁନୁଷ ଜନ୍ମ ହେଇଛୁ। ପତି ପତ୍ନୀ। ହଁ, ହଁ। ଓହୋ। ସଜନୀ। ଆଗୋ ଏଇ ଗପ ସିନା ଜାନିବେ ମାଇ ଭଣଜାରେ, ଆମ୍ଭେ ପତି ପତ୍ନୀ ଜାଣ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ବିଧାତା ଲେଖନ କେ କରିବ ଆନ। ସତ୍ କଥା। ଆଗୋ ବିଧାତା ଲେଖନ କେ କରିବ ଆନ। ହଁ। ଆର୍ ଭଣେ ଅଧମ ବିପିନ ପ୍ରାଣ ଧନ ଗୋ। ଭଣେ ଅଧମ ବିପିନ ପ୍ରାଣ ଧନ ଯେ ରାଧା ଠାରେ ମୋର ମନ ଗୋ। ହଏ ଗୋ ମୋର ଗେହ୍ଲେଇ ଦୂତୀ, ଇ ମୋର କଥା ଖାଏ ମାନ ଗୋ। ହଏ ଗୋ ମୋର ଗେହ୍ଲେଇ ଦୂତୀ। ବାବୁରେ, ଏଡା, ଦୂତୀକେ ମନାମା। ହଏ, କହି ତ ଦେନା ତାକର କଥା। କଥାବାର୍ତ୍ତାରେ କହି ଚାଲମି, ମରିଥି କହି ଚାଲମି। ବାବୁରେ, ହଏ ଗୋ ମୋର ଗେହ୍ଲେଇ ଦୂତୀ, ଇ ମୋର କଥା ଖାଏ ମାନ ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ଆର୍ ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ। ଆର୍ ଗୁଲଗୁଲା କଲେ ଗୋ ଦୂତୀ, ତମର ଚୁଲି ଦେମି ମୁତି ଗୋ, ହଏ ଗୋ ମୋର ଗଲି। ମା, ଇଟା ସେ କୁଷ୍ଠ ମୋର ନିଜର ହିସାବେ କହୁଛେ। ମା ଗୋ, ତୁଇ କୁଷ୍ଠ କା? କି କୁଚନ? ଦୂତୀ ଗୋ, ଆଗୋ ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ। ଆଗୋ ରାଧାର ପୁରକେ ନାଇଁ ଗଲେ ଗୋ, ମୁଇଁ ଆଜି ଉଚକି ହେମି ରାତି ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ଏ ମା, ଏ ମା, ଏ ମା, ଏ ମା, ଏ ମା ବୋଲଛେ। ମା ନାଇଁ ବୋଲବୁ ଆର୍ ବା ବୋଲବୁ? ବା ନାଇଁ ନା, ବା ନାଇଁ ବୋଲୁ। ହଏ ଗା। ମତେ ମା ବୋଲୁଛ। ନା ଗୋ, ସତେ ଉଚକି ହେବୁ? ସଜନୀ, ଆଁ? ଯଦି ଯେନ୍ଟା ଯେନ୍ ଜିନିଷ ପାଇବାର ଥିବା, ହଁ। ଯଦି ନି ପାଇଲେ, ସେ ମନୁଷ କେହନି ଆଡ଼େ ଯଦି ନି ହେଲେ ଆର୍ କାଁ କରସନ୍ ଯେ? ବିଷ ହେଲେ ଖାଇଦେବା, ଉଚକି ହେଲେ ହେଇଦେବା, ହେ ଟ୍ରେନ୍ ଝପେ ହେଲେ ହେଇଦେବା, ଯେକୌଣସି ତାର ମରବାର ପ୍ଲାନ୍ଟେ କରସି। ମୁଇଁ ବି ହେନ୍ତା ହେଇଦେମି ଗା ମଜା। ହେଥି ଲାଗି ତ ମୁଇଁ କାଇଁ ଗଲେ ତତେ ଦେଖି। ଆରେ ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ, ଗୁଲଗୁଲା ନାଇଁ କରନ। ଆର୍ ଗୁଲଗୁଲା କଲେ ଗୋ ଦୂତୀ ଉଚକି ହେମି ରାତିରେ, ହଏ ଗୋ ମୋର ଗେହ୍ଲେଇ ଦୂତୀ। ଇ ମୋର କଥା ଖାଏ ମାନ ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ମୋର କଥା ଖାଏ ମାନ ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ହଏ ଗି ସଜନୀ। ହଏ